ଓ ପିଲେ ଶୁନ, ଲୋକ୍ କହେସନ୍, ଚାଷ କାମ ଯାହାର, କେଡ଼େ ସୁଖ ତାର। ଶଳା ଚାଷ କରି ଜାନି ୟୁରିଆ ସାର ନାଇଁ ମିଲବାର, କେଡ଼େ ଦୁଃଖେ ଅଛେ ଜାନିଛୁ? ହେଁ, ଜାନିଛୁ? ହେଟା ତୁମର କାଁ ଦୁଃଖ ବୋ? ମୁଇଁ ଧାକେ ତେଲ ମିଶେଇ ଯାଏ ଯେ, କିହେ ସିଲେ ନାଇଁ ହେବା। ଖାଲି ରେଡିମେଡ୍ କପଡ଼ା ଘିନୁଛ। ଆରେ, ହେଟା ତୁମର କାଁ ଦୁଃଖ ରେ? ତୁମେ ଜାନିଛ, ବିହାଘରଟେ ଯାଇଥିଲି ଯେ, ମାଂସ ଲୋଭେ ଖାଇ ଦେଇଥିଲି। ହେଥିର୍ ଲାଗି ପହେଲା ଝାଡ଼ା ଗଲି ହଉଛେ ଯେ ମୁଇଁ ଶୋଇ ନାଇଁ ହେବା। କାଁ କରବୁ ହେଥିର୍ ଲାଗି? ଆମର୍ ଗାଁନ ଇଜ୍ଜତ ପଲେଇଗଲାନ, କାଁ କରବୁ ଭାଇ, କହ ତ? କାଁ ତମର କାଁ ଦୁଃଖ ବୋ? ମୁଇଁ ହେ ମକରୁର ଲାଗି ଟୁକେଲ୍ ଦେଖୁଥିଲି ଯେ, ହେ ଟୁକେଲ୍ ନାଇଁ ମିଲୁଛେ ବୋଲି, ଏନ୍ତା ଚୁଟକି ମାରି ବୋଲି କହୁଥିଲି। ହେ ମୋର୍ ଲାଗି ଟୁକେଲ୍ ଦେଖୁଛନ୍। ମୁଇଁ ଖାଲି ଜାନୁ ସେ କଥା। ଏ ଭାଇ ମାନେ, ଦୁଃଖର କଥା ଛାଡ଼, ଝାଡ଼କେ ଯିମା ଚାଲ। ଏ ଭଗବାନ, ଏତେ ସୁନ୍ଦରା କଲୁ ମତେ, ଆର୍ ଟୁକେଲ୍ ଗୁଟେ ମୋର୍ ଭାଗ୍ୟେ ନାଇଁ। ଟୁକେଲ୍ଟେ ପଟେଇ ନାଇଁ ପାରେ ମୁଇଁ। ଟୁକେଲ୍ ଲାଗି କାଁ ହେଲା, କେନ୍ ଛାଁଡ଼ି ଛୁଟାଟା ଗୁଟେ ମୋର୍ ଭାଗ୍ୟେ ରଖିଛୁ କିନି। ହେତି ମୁଇଁ ଆଡଜଷ୍ଟ କରି ଚଲି ଯାଏତି। ଏତେ ହ୍ୟାଣ୍ଡସମ୍ ବନେଇକରି ଫେର୍ ବି ମତେ ସିଙ୍ଗଲ୍ କରିଦଉଛୁ ତୁଇ। ୱେ, କାଁ ହେଲା ୱେ? ଯୋ, ଦେଖମା ଯୋ। ଯୋ, ଯୋ, ଯୋ। ଓ, କାଁ ହେଲା? କାଣା ଜାନେ ମୋର୍ ଦୁଃଖର କଥା। ବସା କହେମି। ଓ, କାଁ ହେଲା କହ, କାଁ ହେଲା କହ। କାଣା କହେମି ବୋ? ଶଳା କାଲିର ଛୁଆମାନେ ମାଲ୍ ଧରି ଧରି ବୁଲୁଛନ୍। ଶଳା ଏଡ଼େ ହ୍ୟାଣ୍ଡସମ୍ ପିଲାଟେ, ଏଡ଼େ କଣ ମୋର୍ ନ ମାଲ୍ଟେ ନାଇଁ ଫସବା। ହେଟା ତୋର୍ ଦୁଃଖ? ହଁ ବୋ, ହେଟା ମୋର୍ ଦୁଃଖ। ଇଟା ମୋର୍ ଜୀବନର ବଡ଼ ଦୁଃଖ ଏ। ଶଳା ଯେତେବେଲେ ମୋବାଇଲ୍ ନେଇ ଥାଇ, ଟୁକେଲ୍ ମାନେ ମୋର୍ ନମ୍ବର ନିଅ, ମୋର୍ ନମ୍ବର ନିଅ ବୋଲି କହୁଥିଲେ। ଶଳା ଆଜ୍ ପଲା ରୁଇ କରି ଖରା ତି କେଡ଼େ ଦୁଃଖେ ମୋବାଇଲ୍ ଦେଖି ଯେ ନମ୍ବର ଗୁଟେ ନାଇଁ, ଯାହାକେ କହେଲେ କହୁଛନ୍, ତୁଇ ଭଲ୍ ନାଇଁ ଦିଶବା କହୁଛନ୍। ଏତେ ହ୍ୟାଣ୍ଡସମ୍ ପିଲାଟେ ମୁଇଁ ଆରୁ। ଆହା, ଦେଖ ତ ପିଲାର ବୁଲବୁଲା। ଦାଁତ ଥିଲା ବେଲେ ଚନା ନାଇଁ, ଆର୍ ଚନା ଥିଲା ବେଲେ ଦାଁତ ନାଇଁ। ହେନ୍ତା ହେଇଗଲାନ ମୋର୍ ତୋର୍ ହାଲତ। ହଁ ବେ। ନାଇଁ କହ। ବୋଲେ ଶୁନ୍ ତ ବୋ, ମୋର୍ ପାଖେ ଗୁଟେ ଆଇଡିଆ ଅଛେ। ତୁଇ ପକ୍କା ଗୁଟେ ସେଟିଂ କରବୁ। ସତେ? ହଁ ବୋ। ଏ ଚାଲ୍, ସାଇଡ୍ ହ, ସାଇଡ୍ ହ। ଆ, ବସ୍, ଆ, ବସ୍। କହ ସିନା ତୋର୍ ଆଇଡିଆ। ବୁଝଲୁ କେ? ତୁଇ ହିଁ ମୋର୍ ସଚ୍ଚା ସାଙ୍ଗ ହଉ। ଆରେ ଜଲଦି କହ ତୋର୍ ଆଇଡିଆ, ଲେଟ୍ ନାଇଁ କର। ଶୁନ୍ ତ ବୋ, ତୋର୍ ଥି ଫେସବୁକ୍ ଅଛେ କେଁ? ଫେସବୁକ୍ ବେଲେ କାଣା ରେ? ଫେସବୁକ୍ ବେଲେ କାଣା ବୋ? ଇ ଜମାନା ପିଲା ହେଇକରି ତୁଇ ଫେସବୁକ୍ ବେଲେ ନାଇଁ ଜାନି? ଯା ବୋ ଯା, ଆଁଠେ ପାନି ବୁଡ଼ିବୁ ଯା, ଆଁଠେ ପାନି ଯଦି ଜହ ହେଇଯାଉଛେ, ତୁଇ ନାଲିର୍ ପାନି ହେଲେ ବୁଡ଼ି ମରବୁ ଯା ବୋ। ହେ ବୋ, ହେନ୍ତା କେନ୍ତା କହେସ ବୋ? ତୁଇ ମୋର୍ ସଚ୍ଚା ସାଙ୍ଗ ବୋ, ତୁଇ ହେନ୍ତା କହେଲେ ହେବା? ହଁ ବୋ, ସିନା ଟିକେ ଶୁନ୍, ମୋବାଇଲ୍ ଦେ ଇଆଡ଼େ। ହେ ଭଗବାନ, ମୋର୍ ଭାଗ୍ୟେ ଖାଲି ପିଲା ନାଇଁ କେଁ ରେ ମା। ଫେସବୁକ୍ ବି ଇନଷ୍ଟଲ୍ କଲି, କେନ୍ ପିଲାଟେ ଭେଲ୍ ଫ୍ରେଣ୍ଡ ରିକ୍ୱେଷ୍ଟ ପଠାତା। ଟୁକେଲ୍ ମାନକର୍ ଫଟୋ ବି ଛାଡ଼ଲି, ଟୁକେଲ୍ ନାଁଥି ବି ଫେସବୁକ୍ ଖୋଲିଛେଁ। ହେ ଭଗବାନ, କାଣା କରୁଛୁ ତୁଇ? କମ୍ ସେ କମ୍ ମୋର୍ ଲାଗି କାହାକେ ଗୁଟେ ହେଲେ ପଠା। ମୋର୍ ରାଜକୁମାର କେଭେ ଆସ୍ବା ଯେ? ଆର୍ କେତେ ଦିନ ଭଗବାନ, ଆର୍ କେତେ ଦିନ, କେତେ ଦିନ ଅଟକିମି? ଇ ସୁନ୍ଦରା ଚେହେରା ନେଇକରି ମୁଇଁ କାଁ କରମି ଭଗବାନ? ମୋର୍ ସାଙ୍ଗେ କିଏ ବି ରାତି ଟାଇମ୍ ପାସ୍ କରବାର୍ ଲାଗି, ହେ ଭଗବାନ, ପଠା। ହେ ଭଗବାନ, ଆର୍ କେତେ ଦିନ, କେତେ ଦିନ ମୋର୍ ପରୀକ୍ଷା ନେବୁ? ଗୁଟେକେ ହେଲେ ତ ପଠା ଭଗବାନ, ପ୍ଲିଜ୍। ଫେସବୁକ୍ ବି ତ ଇନଷ୍ଟଲ୍ କରୁଛେଁ, ଆର୍ ଫଟୋ ବି ଛାଡୁଛେଁ, ଟୁକେଲ୍ ଫଟୋ ବି ଛାଡୁଛେଁ, ଫେର୍ ବି ଗୁଟେ ଦେଖା ନାଇଁ। କେଭେ ଆଏବା ମୋର୍ ମନର୍ ରାଜକୁମାର ଯେ? କେଭେ ଆଏବୁ ରେ ମୋର୍ ମନର୍ ରଜା? ଇମା, ଇଟା କାଣା ମୁଇଁ ଦେଖୁଛେଁ? ମୋର୍ ନିକେ ଫେର୍ ପିଲାଟେ ଫ୍ରେଣ୍ଡ ରିକ୍ୱେଷ୍ଟ ପଠେଇଛେ। କେନ ଦେ, ଇମା, କିଶନ କୁମାର। ଇସ୍, ମୋର୍ ନାଁ ରାଧା, ତାକର୍ ନାଁ କିଶନ। ଆମର୍ ଦୁହେକର୍ ଯୁଡ଼ି ହେଇଗଲେ କରମୁ ଡଁଡ଼। ଏ ମା, ଏକ୍ସେପ୍ଟ କରସି। ଏକ୍ସେପ୍ଟ କଲି। ଅନଲାଇନ୍ ବି ଅଛନ୍। ମୁଇଁ ଇଆଡ଼ୁ ଆଡ଼ୁ ମେସେଜ କରସି କି ସିଆଡ଼ୁ ମେସେଜ କରବା ଗା? ଧର ମୁଇଁ ତାକର୍ ମେସେଜର ୱେଟ୍ କରମି ର। କିଏ ଯଦି ମତେ ମେସେଜ କରବା, ତାର୍ ସାଥେ ଚାଟିଂ କରମି। ଦେଖି ତ କେତେ ଦିନ ମେସେଜ ନାଇଁ କରି, ଅନଲାଇନ୍ ତ ଅଛେ, ମେସେଜ କିଏ କରବା? ପିଲାମାନେ ତ ଭୁକାନ୍ ରେ ଟୁକେଲ୍ କ। ମତେ ବାକି ଆଜି ବହୁତ ଖୁସ୍। Thank you ଭଗବାନ, thank you. ପିଲା ଗୁଟେ ଫ୍ରେଣ୍ଡ ରିକ୍ୱେଷ୍ଟ ପଠେଇଛେ, ମୁଇଁ ପୁରା ଖୁସ୍ ହେଇଗଲି। ଇସ୍, ଫେସବୁକ୍ ତ ଏଥିର୍ ଲାଗି ଭଲ୍ ଲାଗ୍ସି, ଯାହାର ପାରି ତାହାର ଫଟୋ ଲଗେଇ ନବ, ସେ ପିଲା ବି ଜାନି ନା ପାରେ, ସେ ବି ଜାନି ନା ପାରେ। ଦେଖସି ମା, ଟାଇମ୍ ପାସ୍ ଟେ ହେଲେ ହେବା। ଘଣ୍ଟେ ହେଇଗଲାନ ସେ କିଶନ ମେସେଜ ନାଇଁ କରବାର୍। କେତେବେଲେ ଆର୍ ମେସେଜ କରବ ଗୋ? ଜଲଦି କର ମେସେଜ, ଆର୍ କେତେବେଲେ ଅଟକିନି? କେତେବେଲେ ମେସେଜ କରବ? କେତେବେଲେ ମେସେଜ କରବ? କର ଜଲଦି। ମା, 4 ବଜେ ଭେଟ୍ ପଡ଼ବାର୍ ଲାଗି କହିଥିଲେ ସେ କିଶନ, କେତେବେଲେ ଆଏବେ କି? ଆର୍ କେତେ ବେଲେ ଯିବା? 4 ବଜେ ବିତି ଗଲା, କେତେବେଲେ ଆଏବେ? ଜଲଦି, ଜଲଦି ପଠା। କେତେବେଲେ ଆଏବେ? କାହିଁ ଗଲେ ଗା? ଇ ପିଲାମାନେ ସବ୍ ଠକରୁଥିସନ୍ ରେ ମା। କାହିଁ ଗଲେ, କେତେବେଲେ ଆଏବେ ଯେ? କାଣା ହେଲା? କିଛି ନାଇଁ କହେବାର୍, ଫୋନ୍ ବି ନାଇଁ ଉଠାବାର୍। ଆସ ଜଲଦି। କାଁ କରିବି? କେତେବେଲେ ଆଏବେ? କେତେବେଲେ ଆଏବେ? ବସିଥିସି, କେତେବେଲେ ଆଏବେ? ଆଏବେ, କିଛି ନାଇଁ ଲାଗେ, ଆସୁନ୍ ଖାଲି। 12ଟା 13 ନାଇଁ ବଜିଛେ, ଆସୁନ୍, ଆସୁନ୍ ଖାଲି। ମା, ଇଟା ତ ପହେଲା ଆଏବେ ଗା। କେନ୍ତା କରସି, ଯଦି ଦେଖି ଦୁଖା ପାଏଲି ଭଲସେ। ର, ଆଇଡିଆ। ମାସ୍କ ଲଗେଇ ନଉଛେ, ମାସ୍କ ଲଗେଇଲେ ମତେ ଦେଖି ନା ପାରନ୍। ନାଇଁ ତ ଦେଖି ପାଇଲେ ବ୍ରେକଅପ୍ କରିନେବେ। ଯାଏସି ମୁଇଁ ମାସ୍କ ଲଗେଇ। ଇହାଦେ ଠିକ୍ ହେଲା ମା, ମାସ୍କ ଲଗେଇ ନେଲି, କିଛି ଚିହ୍ନି ନା ପାରନ୍। ଆସୁନ୍, ଆଜ୍ ଖାଲି ଆସୁନ୍, ଟିକେ ତାକର୍ 13 ନା ବଜୁଛେ, ଆସୁନ୍ ଖାଲି ନା ବସି। ବସିକରି ଅଟକିସି, ଆସୁନ୍ ଖାଲି। ଆସୁନ୍, କେତେବେଲେ ଆଏବେ ଯେ? କେତେ ଲେଟ୍ କରିଲେ, ସବୁ ପିଲା ଠକରୁଆନ୍। ଆସୁନ୍ ଖାଲି। ଇ ବସିଛେ, ଏ ଭଗବାନ, ମୋର୍ ଡାକ୍ ଶୁନଲୁ ଭଗବାନ, କେତେ ଦିନ ବାଦ୍ ଶୁନଲୁ ମୋର୍ ଭଗବାନ। ଯାସି ଟିକେ ଭେଟ୍ କରମି। ରାଧା, କାଁ କର ତମକୁ ମୁଇଁ ଆଜ୍ କେତନି ରାଗିଛେଁ, କାଁ କରୁଥିଲ ଯେ ଏତେ ଲେଟ୍ ହେଇଗଲା କହ ନ? ମୁଇଁ ତମକୁ ଦେଖ ତ 4 ବଜେ ବୋଲିଥିଲ ଯେ 4:68 ହେଇଗଲାନ, ତମକୁ ଅଟକିଛେଁ। ଏତେ ବେଲେ କାଁ କରୁଥିଲ ତମେ? ଯାଅ, ମୁଇଁ ତମର ସାଙ୍ଗେ କଥା ନାଇଁ ହୁଏ, ଯାଅ। କାଁ କରମି ରେ, ହେଲିକପ୍ଟର ଦେ ଆଉଥିଲି ଯେ ବାଟେ କେତେ ଭିଡ଼ ଥିଲେ, କେତେ କାଟି କୁଟା ହେଇ ଜାନିଛୁ? ଇମା, ସତେ କେଁ? ହଁ, ତୋର୍ କସମ୍, ତୋର୍ ମୁଡ୍ ଛିକିରି ଖାଉଛେଁ। ଇମା, ମତେ ତୁମେ କେତେ ଭଲ୍ ପାଏସ ନା? ହଁ ରେ, ତୋତେ କେତେ ଭଲ୍ ପାଏସି, ତୋର୍ ଜନ୍, ତାରା କେତେ କାଣା ଆନିଦେମି। ଇମା। ଶୁନ ତ। କହ ତ। ହେତେ ଦୂର କେଁ ଚୁମାଟେ ନି ଦିଅ। ମତେ ଲାଜ୍ ଲାଗୁଛେ ମା। ହେଁ? କିଛି ନାଇଁ ରେ। ଶୁନ ତ। ହଁ। କିସ୍ ତ ନାଇଁ ଦେଲ। ତୁମର ଚେହେରା ଟିକେ ହେଲେ ଦେଖ। ମୋର୍ ଚେହେରା? ଏତେ କଷ୍ଟେ ଗୁଟେ ସେଟିଂ ହେଇଛେ। ଇ ମା ଫିରି ମୋର୍ ଚେହେରା ଦେଖବା, କାଣା ଭାବବା, ଟୁକେଲ୍ ବୋଲି ସେଟିଂ କରିଛେ, ଚେହେରା ଦେଖାମି ବେଲେ ତ ମତେ ଇ ବି ନାଇଁ ବଲବା ବାଗିର୍ ଲାଗୁଛେ, କେନ୍ ଗୁଟେ ବାହାନା କରା ପଡ଼ବା ରହ। କାଣା ଭାବଲ? ଚେହେରା ଟିକେ ତୁମର ଦେଖ। ଯେ ଶୁନ ତ। ହଁ। ମୁଇଁ ଚେହେରା ଦେଖାମି ଯେ ତମକୁ ଗୁଟେ କଥାଟେ ପହଲା ପଚରାମି ବୋଲି ଭାବୁଛେଁ ଗୋ। କାଣା ପଚର? ଯେ ଶୁନ, ମୁଇଁ ଚେହେରା ଦେଖାମି ଯେ ତମକୁ ପହଲା ଗୁଟେ ମୁଇଁ ପ୍ରଶ୍ନଟେ ପଚରାମି ବୋଲି ଭାବୁଛେଁ ଗୋ। କାଣା ପଚର? ଶୁନ, ତମେ ମୋର୍ ଦିଲ୍ କେ ଭଲ୍ ପାଇଛ କି ମୋର୍ ଚେହେରା କେ ଭଲ୍ ପାଇଛ, ପହଲା କହ। ତୁମର ଦିଲ୍ କେ ଭଲ୍ ପାଇଛେଁ, ଯେ ତୁମର ଦିଲ୍ କେ ଭଲ୍ ପାଇ ମୋର୍ ଚେହେରା ଟିକେ ନାଇଁ ଦେଖେ କେଁ? ହଁ, ଦେଖ, ଯେ ଶୁନ ନ, ମୋର୍ ଚେହେରା ଦେଖବାର ଆଗରୁ ତମକୁ ଗୁଟେ ବାଦାଟେ ଦେବାର ଅଛି, ମତେ ବାଦା କର। ଆରେ ବାଦା ଦେଇଛେ। ଯେ ଶୁନ, ଯଦି ମୋର୍ ଚେହେରା ତମେ ଦେଖିଲେ ମତେ ନାଇଁ ଛାଡ଼ ତ? ନାଇଁ ଛାଡ଼େ। ପ୍ରମିସ୍? ପ୍ରମିସ୍। ଦେଖ ସିନେ ମୋର୍ ଚେହେରା। ଇମା, କାଣା ହେଲେ ରେ ବୁଆ, ମୋର୍ ଦୋଷ ହେଇଯିବା, ଚେହେରା ମୋର୍ ଦେଖିକରି ବେହୋସ୍ ହେଇଯାଉଛନ୍। କୋ, କାଣା ଦେଖିକରି ବେହୋସ୍ ହେଇଗଲ? ମୋର୍ ଜୀବନ କେବେ ମୁଇଁ ଏନ୍ତା ଚେହେରା ନାଇଁ ଦେଖି। ଇମା। ଏ ଭଗବାନ, ତତେ କାଣା ମାଗିଥିନି? ଟୁକେଲଟେ, ଛାରିଟେ ମାଗିଥିନି, ତୁଇ ଯେ କାଣା ଗୁଟେ ମତେ ଏଟା ଦେଲୁ। ମୁଇଁ ତମକୁ ଆର୍ ନାଇଁ ଜାଣେ, ନାଇଁ, ନାଇଁ। ଜୀବନ ଥି ଗୁଟେ ଜିନିଷ ଶିଖିନି, ଶଲା ଦୁଇ ନମ୍ବରୀ ବେପାର ଆର୍ ଫେସବୁକ୍ ବାଲା ପ୍ୟାର ଜୀବନ ଥି କେବେ ନାଇଁ କରୁ।